ଜୁହାର, ଜୟ ମା ସମଲେଇ। ଦୁଇପହରିଆ ଟାଇମ୍ ହଉଥିଲା, ମୁଇଁ ବହରିଥିଲି ନିନିର ସମ୍ବଲପୁରୀ ସାର୍ଟକେ। ଏଟା ମତେ ଆଇରନ୍ ମାରବାର୍ ଅଛେ। ବହୁତ ଲୋକ୍ ପଚରୁଥିଲେ ନିନିର ସାର୍ଟ କେନ ଘିନଲ ବୋଲି। ତ ଇଟା ନା ମୋର୍ କାକା ଘରର୍ ଦୁକାନ ସମୃଦ୍ଧି ମେଘା ସୋରୁମରେ ଘିନି ନାଇଁ, କାକା ଘରେ ଦେଇଛନ୍ ଆମର୍ ନିନିକେ ଇ ସାର୍ଟକେ। ତ ମୁଇଁ ଇଟା ଆଇରନ୍ କରିଦଉଛେଁ, କାଏଁଯେ କି କାଏଲ୍ ଆମକୁ ଗୁଟେ ଜାଗା ଯିବାର୍ ଅଛେ। ଆଉ କେନ୍ ଜାଗା ହେଟା ବି କହିଦଉଛେଁ। ଛତିଶଗଡ଼କେ ଯିମୁ, ରାୟଗଡ଼କେ, ଯେନ କି ଆମର୍ ନୂଆଖାଇ ଭେଟ୍ଘାଟ୍ ଅଛେ। ଭୁଲିଆ ମାନେ ଖାଲି କରୁଛନ୍ ଛତିଶଗଡ଼ର। ବହୁତ ଲୋକ୍ ପଚରାସନ୍, ତୁମର୍ ଛତିଶଗଡ଼ନ ବି ଭୁଲିଆ ଅଛନ୍ କେଁ ବୋଲି। ତ କାଲି ଆପଣମାନଙ୍କୁ ମୁଇଁ ଦେଖେଇଦେମି କେତେ ଭୁଲିଆ ଅଛନ୍ ଯେ, କାଏଁଯେ କି କାଲି ନୂଆଖାଇ ଭେଟ୍ଘାଟ୍ ହଉଛେ। ତ ଆମକୁ ବି ଡାକିଛନ୍, ତ ଆମେ ବି ଯିମୁ। ଆମର୍ ପଦମପୁରନୁ ହେଇଯିବା 150 କିଲୋମିଟର, 9 ବଜେ ତକ୍ ପହଞ୍ଚି ଯିବାରେ ବେଲେ ଆମେ ଭାବୁଛୁ 5:30, 6 ବଜେ ବାହାରି ଯିମୁ ବୋଲି। ତ ହେଥିଲାଗି ଯେନ୍ ବି କାମ୍ ମାନେ ଅଛେ, ଆହାଚିନ ମୁଇଁ ନିପଟେଇ ଦେସି ସବୁ ଟିକେ। ଆଉ ଭୁଲିଆ ଭୁଲିଆ ଏଥିଲାଗି କହୁଛେଁ ଯେ ନି, ବହୁତ ଲୋକ୍ ନାଇଁ ବୁଝନ୍। ମେହେର୍ ବଲବ ବେଲେ ଅଲଗା କେଁ କାଷ୍ଟ ବୁଝସନ୍, ବେଲେ କୁଷ୍ଟା ମାନେ ବି ବୋଧେ ମେହେର୍ ଲେଖସନ୍ କେଁ, ଆପଣମାନେ କହେବେ ତ କମେଣ୍ଟ କରିକିରି। କାଏଁଯେ କି ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ବନଉଥିଲି ନା, ହେ ଟାଇମ୍ରେ ମତେ ବହୁତଟେ କମେଣ୍ଟ କରନ୍ କି ଆପଣ ଭୁଲିଆ ଅନ୍ କି କୁଷ୍ଟା ଅନ୍ ବୋଲିକିରି। ତ କୁଷ୍ଟା ମାନେ ବି ମେହେର୍ ଲେଖସନ୍ କେଁ, ମୁଇଁ ନାଇଁ ଜାନି, ଆପଣମାନଙ୍କୁ ପଚରଉଛେଁ, ତ ଆପଣମାନେ ମତେ କହେବେ କମେଣ୍ଟ କରିକିରି। ତ ଦେଖ, ମୋର୍ ସରିଲା ଆଇରନ୍ କରା। ବଡ଼ା କଷ୍ଟେ ମା, ସୁବିଧା ନାଇନ ଆମର୍ କ୍ୱାର୍ଟର୍ ନ। ତାପରେ ଇଟା ମୁଇଁ ବହରଉଛେଁ ମୋର୍ ପାଟ୍ ଶାଢ଼ୀ, ସେଟା ମତେ ଆଇରନ୍ କରବାର୍ ନାଇନ, କାଏଁଯେ କି ଇଟା ୱାଶ୍ କଲା ହେଇଛେ। ଆଉ ଇ ପାଟ୍ ଶାଢ଼ୀଟା କେନ୍ତା ଦିଶୁଛେ ଆପଣମାନେ କମେଣ୍ଟ କରିକି କହେବେ ହେଁ। ଇଟା ମୋର୍ ପିନ୍ଧାନି ବେଲର୍ ପାଟ୍ ଶାଢ଼ୀ ହେ। ମତେ ତ ବହୁତ ଭଲ୍ ଲାଗ୍ସି, ଲେକିନ୍ ଇଥର କାଣା ପ୍ରୋବ୍ଲେମ୍ ହଉଛି କହମି କେଁ, ବ୍ଲାଉଜ୍ ଭଲ୍ କରି ଲାଗେନି, ଫିଟିଂ ବସେନି। 6 ବର୍ଷର ଆଘର୍ ଏ, କେତେ ପତଲା ଥିଲି, ଆଜନି ମୋଟା ହେଇଗଲିନ ବେଲେ ଫଟ୍ ସେ ନାଇଁ ଲାଗେ ଫିଟିଂ ହେଇକରି, ତ ଟିକେ ଭଲ୍ ନାଇଁ ଲାଗେ। ତାପରେ ଦେଖ, ଏଟା ନିନିରଟା ଦୁଇ ତିନ୍ ସାର୍ ଧରି ଦଉଛେଁ, କାଏଁଯେ କି ସେ କେନ୍ଥି କମ୍ଫର୍ଟେବଲ୍ ରହବା, କାଣା ରହବା, ତାର୍ କିଛି ସେଟା ନାଇଁ। ଆଉ ଯଦି ତାହାକେ ଟିକେ ଭଲ୍ ନାଇଁ ଲାଗଲା ବେଲେ ସାର୍ଟ ହିଟ, ସାର୍ଟ ହିଟ ବୋଲେ ଏତେ ହଇରାଣ କରସି ନାଇଁ କହନ। ଶାଢ଼ୀ ପଟାର ଟେନସନ୍ ଗଲା। ତାପରେ ଏଟା ମୁଇଁ ଚୁଡ଼ି ବହରିଛେଁ। ସବୁ ଜିନିଷ୍ ମୁଇଁ ବହରେଇ କରି ସବୁ ରଖିଦେମି, କାଏଁଯେ କାଏଲ୍ ବଢ଼ି ପୁରୁ ବାହାରବାର୍ ଅଛି ନା, ତ କାଲିର ଟେନସନ୍ ନି ଥିବାର୍ କଥା। ହେନ୍ତେ ବି ଆମେ 5:30 ବି ବାହାରମୁ ବୋଲୁଛୁଁ, ତ 4:30 ବଜେ ଉଠବାର୍ ପଡ଼ବା, କାଏଁଯେ ଗାଧବ ବୁଡ଼ବ, ତାପରେ ପାଟ୍ ଶାଢ଼ୀଟେ ପିନ୍ଧବ, ଫେର୍ ପାଟ୍ ଶାଢ଼ୀ ପିନ୍ଧଲେ ଜିନିଷ କେତେ ସଜ ବତର୍ ଲାଗୁଥିସି ଶାଢ଼ୀ ପିନ୍ଧଲା ବେଲେ, ତ ଘଣ୍ଟେ ତ ଲାଗିଯିବା ଯେନ୍ତା ହେଲେ ରେଡ଼ି ହେବାର୍ ଲାଗି। ତ ଇଟା ଦେଖୁନ୍, ମୁଇଁ ଚୁଡ଼ି ବହରୁଥିଲି, ସିମ୍ପଲ୍ଟା ପିନ୍ଧମି, ବେଶୀ ସେଟା ନାଇଁ। ଆଉ କେନ୍ ଆଡ଼କେ ଆଇଲେ ଗଲେ ନା ମତେ ଚୁଡ଼ି ଟିକେ ଜହଁଟେ ପିନ୍ଧଲେ ମତେ ଭଲ୍ ଲାଗ୍ସି, କାଏଁଯେ ଘରେ ଥିଲେ ଦେଖି ପାରବେ କେତେ ପିନ୍ଧୁଛେଁ ଯେ, ଆଉ ଏତ୍କି ଚୁଡ଼ି ରଖିଛ କେଭେ ସରବା କହ? ହେଁ, ହେଥିର୍ ଲାଗି ଭାବସି ମୁଇଁ ଟିକେ ଜହଁ ଜହଁ ପିନ୍ଧମି, ଆଉ ଭଲ୍ ବି ଦିଖ୍ସି ଦେଖବ ଜହଁ ଟିକେ ଚୁଡ଼ି ପିନ୍ଧବ ବେଲେ। ବେଶୀ ନାଇଁ, ଲାଲ୍ କଲର୍, ମେରୁନ୍ କଲର୍ର ମୋର୍ ପାଟ୍ଟା, ତ ମେରୁନ୍ କଲର୍ର ହିଁ ଚୁଡ଼ି ଅଛେ, ଲାଲ୍ ଚୁଡ଼ି ସିମ୍ପଲ୍ଟା, ହେଟା ପିନ୍ଧିଦେମି ଆଉ ହେଇଯିବା। ଆଉ ଆପଣମାନେ କିଏ କିଏ ଯଉଛ ରାୟଗଡ଼କେ? କାଏଁଯେ କି ଛତିଶଗଡ଼ର ବି ଲୋକ୍ ବି ଦେଖୁଛନ୍ ନା ମୋର୍ ଭିଡ଼ିଓ, ମୁଇଁ ଜାନିଛେଁ। ତ ଆପଣମାନେ କମେଣ୍ଟ କରିକି କହବ କିଏ କିଏ ଯଉଛ ଯେ, ମୁଇଁ ବି ଯଉଛେଁ ସେନ୍କେ। ହେଥିର୍ ଲାଗି ମୁଇଁ ଆଘନୁ ଇ ଭିଡ଼ିଓଟା ଦେଇ ଦେଇଛେଁ, ଯେନ୍ତା ଆପଣମାନେ ଜାନିପାରବେ ମୁଇଁ ରାୟଗଡ଼ ଯଉଛେଁ ବୋଲିକିରି। କାଏଁଯେ ବହୁତ୍ ଲୋକ୍ ନାଇଁ ଜାନବେ ମୁଇଁ ଓଡ଼ିଶାରେ, ତ ଇ କେନ ଆସ୍ବା ଯେ ବୋଲୁଥିବେ, ଲେକିନ୍ ମୁଇଁ ଯଉଛେଁ, ଆମକୁ ବି କହିଛନ୍ ଆସ୍ବ ବୋଲି, ତ ଆମେ ବି ଯିମୁ। ବହୁତ୍ ଖୁସ୍ ଲାଗୁଛେ। ମୋର୍ ହଜବେଣ୍ଡ ନାଇଁ ଯାନ୍ କି ମୋର୍ ଶଶୁର୍ ବି ନାଇଁ ଯାନ୍, ମୁଇଁ ମୋର୍ ଶାଶୁ ମା ସାଙ୍ଗେ ଯିମି। ତ ହେତ୍କି ସପୋର୍ଟ ମୋର୍ ଶାଶୁ ମା କରସନ୍, ଆପଣମାନେ ମୋର୍ କଥାରେ ଜାନି ପକଉନ୍। ତ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ତ ରହୁଛେଁ ଫ୍ରେଣ୍ଡସ୍ ମାନେ, ଟାଟା।